ହର ହର ମହାଦେବ। ଓଁ ତ୍ର୍ୟମ୍ବକଂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନଂ, ଉର୍ବାରୁକମିବ ବନ୍ଧନାନ୍ ମୃତ୍ୟୁର୍ମୁକ୍ଷୀୟମାମୃତା। ଆପଣମାନଙ୍କୁ ସମସ୍ତଙ୍କୁ ମୋ ଚ୍ୟାନେଲକୁ ସ୍ୱାଗତ। ଆଜି ହଉଛେ ଜାନୁଆରୀ ମାସର 6 ତାରିଖ, ଜାନୁଆରୀ ମାସ 6 ତାରିଖ, ଦିନ ହଉଛେ ସୋମବାର। ଦେଖୁନ୍, ଆଜି ମୁଇଁ ଉପରବେଲିର ଏଇଟା ଭିଡ଼ିଓ, ସନ୍ଧ୍ୟାବେଲର ଭିଡ଼ିଓଟି ଏଇଟା ମୁଇଁ କରିଛେଁ। ଦେଖୁଛେଁ, ରୁଟିରେ ଖାଇବାର୍ ଲାଗି ଏଇଟା ପତର୍ କୋବି ତରକାରୀ ଆଜି କରିଛେଁ। ପତର୍ କୋବି ତରକାରୀ ଆମର ରୁଟିରେ ଖାଇଲେ ଭଲ୍ ଲାଗ୍ସି। ତେଣୁ ଏଇଟା ରୁଟିରେ ଖାଇବାର୍ ଲାଗି ମୁଇଁ ତରକାରୀ ଏଇଟା କରବାର୍ ଲାଗି ଏଇଟା କାଟୁଛେଁ। ଦେଖୁନ୍, ମୋର୍ ଆଜି ଛୋଟି ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଣ୍ଡ ସପୋର୍ଟ ମାଇ ଚ୍ୟାନେଲ୍। ଦେଖୁନ୍, ଏଇଟା କାଟୁଛେଁ ମୁଇଁ। ଏ ପତର୍ କୋବିରେ ବାଇଗନ୍, ଆଲୁ, ତାପରେ ଉଇଲ୍, ଗାଜର୍ ବି ଟିକେ ଥିଲା, ଗାଜର୍ ବି ଦେଇ ଦେଇଛେଁ। ଏନ୍ତା କରି ସବୁ ପନିପରିବା ମିଶେଇକରି ରାନ୍ଧଲେ ଭଲ୍ ଲାଗ୍ସି। ଆମର୍ ରୁଟି ରୁଟାରେ ଖାଏମା ବେଲେ ଉପରବେଲି ପତର୍ କୋବି ଭଲ୍ ଲାଗ୍ସି। ରାନ୍ଧିଛେଁ ମୁଇଁ, ଏଇଟା ଆପଣମାନଙ୍କୁ ଦେଖଉଛେଁ। ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ମୋର୍ ଭିଡ଼ିଓ ଗୁଡ଼ିକ, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିବେ ଆରୁ ସପୋର୍ଟ କରିବେ ମାଇ ଚ୍ୟାନେଲ୍। ଆରୁ ବର୍ତ୍ତମାନ ସବୁ ଏଇଟା ଶୀତ ବହୁତ ଏଇଟା ଉପରବେଲିର ମୋର୍ ଭିଡ଼ିଓଟେ, ଆଜି ସନ୍ଧ୍ୟାବେଲର ଭିଡ଼ିଓଟେ ଏଇଟା ମୁଇଁ ଦେଇଛେଁ। ରୁଟି ତ ସେଦିନ କରିଥିଲି, ଦେଖିଥିଲି, ତେଣୁ ରୁଟିର ଭିଡ଼ିଓ ନି କରିନ। ଆଉ ଏଇଟା ରୁଟି ସାଙ୍ଗେ ଆମେ ପତର୍ କୋବି ଯେନ୍ ଅନା ହେଇଥିଲା, ନି ରାନ୍ଧିଥିର୍। ପତର୍ କୋବିକେ ଆମର୍ ରୁଟିରେ ଖାଇଲେ ଭଲ୍ ଲାଗ୍ସି, ତେଣୁ ଏଇଟା ମୁଇଁ ରାନ୍ଧୁଛେଁ। ଦେଖୁନ୍, ପତର୍ କୋବିରେ ବାଇଗନ୍ ବି ଦେମି, ବାଇଗନ୍ ବି ଟିକେ ଦେଲେ ସେଟା ଭଲ୍ ହେସି। ଟିକେ ତାର୍ ମିଶାମିଶି ହେଇକରି ତରକାରୀ ହେଲେ ଭଲ୍ ଲାଗ୍ସି। ଏଥିରେ ଦେଇଛେଁ ମୁଇଁ ପତର୍ କୋବି, ଚନା ବି ଥିବା ବେଲେ ମଟର୍ ଚନା ସରିଯାଇଥିଲା ନ, ମଟର୍ ଚନା, ଆଲୁ, ଆରୁ ଉଇଲ୍ ଉଲା ଏନ୍ତା ମସଲା ନି ଦେଲେ ବି, ଯଦି ମସଲା ଦେଇକି ରାନ୍ଧିଲେ ବି ଭଲ୍ ଲାଗ୍ସି। ପତର୍ କୋବିକେ ଶୁଖା କରି ଏନ୍ତା ରାନ୍ଧିଲେ ଆର୍ ଟିକେ ଝୁଲ୍ ଝୁଲ୍ ଥିବା ବେଲେ, ଆରୁ ଆମେ ଯଦି ତାହାକେ ପତର୍ କୋବି ଏନ୍ତା ଖାଲି ତେଲେ ତେଲେ ଭାଜି, ତେଲେ ତେଲେ ତାହାକେ ସନ୍ତୁଲି ସନ୍ତୁଲି ରାନ୍ଧିଲେ ବି ତାହାକେ ଭଲ୍ ଲାଗ୍ସି। ଆର୍ ପାଏନ୍ ସିଝେଇକରି ନି ରାନ୍ଧିକରି ଡାଇରେକ୍ଟ ତେଲରେ କଢ଼େଇରେ ଆମେ ତେଲ୍ ଦେଇକରି ତାହାକେ ଯଦି ରାନ୍ଧମା, ଢାପି ଢାପି ଦେମା ବେଲେ ବି ସିଝି ଯାଏସି ଆର୍ ତାର୍ ବହୁତ୍ ଟେଷ୍ଟି ଲାଗ୍ସି। ହେନ୍ତା କରି ପତର୍ କୋବି ରାନ୍ଧିଲେ ଆମର୍ ଭଲ୍ ଲାଗ୍ସି। ସିଝେଇ ଦେଲେ ଟିକେ ଅଲଗା ଲାଗ୍ସି ସେଟା। ଆଉ ସପୁର୍ ସପୁର୍ କରି ଦେଖୁନ୍, ମାନେ କାଟୁଛେ ଲେଖାନ୍ କାଟି ଦେଇକରି ତାହାକେ କଢ଼େଇରେ ତେଲ୍ ଦେଇକରି ଜିରା ମସଲା ଦେଇକରି ଏଇଟା ତାହାକେ ଢାପି ଢାପି ଦେଲେ ବି ତାହା ସିଝି ଯାଏସି ଆରୁ ବହୁତ୍ ଟେଷ୍ଟି ଲାଗ୍ସି। ସେଥିରେ ପରେ ନୁନ୍, ହଲ୍ଦି, ମସଲା ଟିକେ ଦେଇଦେଲେ ବି, ଲେସୁନ୍, ଅଦା ଉଦି ଟିକେ, ବହୁତ୍ ତାର୍ ଟେଷ୍ଟି ଆଏସି। ଆରୁ ରୁଟିରେ ଖାଇବାର୍ ଲାଗି ହେଲେ ଆମେ ଟିକେ ସେଥିରେ ଅଳ୍ପ ପାଏନ୍, ପାଏନ୍ଚିଆ ଆମକୁ ଟିକେ ଟିକେ ପାଣିଆ ଥିଲେ ତାର୍ ଭଲ୍ ହେସି। ଏଇଟା ଦେଖୁନ୍, ମୁଇଁ କାଟୁଛେଁ। ତାପରେ ଦେଖୁନ୍, ଇଟା ଦେଖୁନ୍, ମୁଇଁ ସବୁକେ କାଟିଦେଲି, ଗାଜର୍, ଉଇଲ୍, ବାଇଗନ୍, ଆଲୁ, ଉଇଲ୍, ଏନ୍ତା କରି ସବୁ କାଟି କୁଟା କରି ସବୁ ପରିବା ରେଡ଼ି ହେଇଗଲା। ତାପରେ ଇଟାକେ ଭଲସେ ଧୁଇ ଧୁଆ ଟିକେ ଧୁଇଦେମି, ଛାନିଦେମି ଆରୁ ରାନ୍ଧମି। ଦେଖୁନ୍, ଇଟା ମୁଇଁ ରାନ୍ଧିଥିଲି। ଆରୁ ଦେଖୁନ୍, ଇଟା ଟିକେ ମୁଇଁ ସତଲି ସତଲି ରାନ୍ଧଲି, ଆରୁ ପଛେ ଟିକେ ଇଟା ଅଳ୍ପ ପାଏନ୍ ଦେଇ ଦେଇଛେଁ। ଆରୁ ତେଲ୍, ହଲ୍ଦି ଦେଇଦେଲି, ତେଲ୍, ସରି, ତେଲ୍ ଦେଇଦେଲି, ସୁର୍ଷୋ ଏନ୍ତା ଫୁଟଣ୍ ଦେଇଦେଲି, ଆଉ ତାକେ ଏଇଟା କଲି, ଆଉ ଲାଷ୍ଟ ଏଇଟା ଟିକେ ପାଣି ଦେଇ ଦେଇଛେଁ। ଯେହେତୁ ଆମର ରୁଟିରେ ଖାଇବାର ଅଛେ, ତେଣୁ ପାଏନ୍ ଟିକେ, ସାମାନ୍ୟ ପାଏନ୍ ଟିକେ ଦରକାର, ତେଣୁ ଏଇଟା ପାଏନ୍ ଦେଇ ଦେଇଛେଁ। ଶୁଖିଗଲାନ, ସିଝିଗଲାନ। ଆଉ ଢାପି ଢାପି ଦେଇକରି ବି ଆମେ ରାନ୍ଧିଲେ ଏନ୍ତା ଭଲ୍ ଲାଗ୍ସି। ଅଦା ଲେସୁନ୍ ଟିକେ ଦେଇ ଦେଇଛେଁ। ଆରୁ କହୁଛେ, ମସଲା ତୁନ୍ ଦେଲେ ବି ଭଲ୍ ଲାଗ୍ବା, ଆରୁ ଏନ୍ତା କରି ଆମେ ବି ଶୁଖା ଶୁଖା କରି ରାନ୍ଧମା। ସତଲି ସତଲି ଦେଇଗଲେ ବି, ଆର୍ ଢାପି ଦେଇକରି ରାନ୍ଧଲେ ବି ତାର୍ ଭଲ୍ ଲାଗ୍ସି। ଏଇଟା ଅଳ୍ପ ପାଏନ୍ ଦେଇକରି ମୁଇଁ ଲାଷ୍ଟରେ ଟିକେ ପାଏନ୍ ଏଇଟା ଦେଇ ଦେଇଛେଁ। ଆରୁ ଏଇଟା କରୁଛେଁ, ଯେହେତୁ ରୁଟିରେ ଖାଇବାର ଅଛେ, ତେଣୁ ଦେଖୁନ୍, ମୋର୍ ତ ଭିଡ଼ିଓ ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ ଟିକେ କରିଦେବେ ଆଣ୍ଡ ସବସ୍କ୍ରାଇବ୍ ମାଇ ଚ୍ୟାନେଲ୍। ଆରୁ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଚାହୁଁଥିଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ।